ହାଏ ଗାଇସ୍, ଦେଖିପାରୁଥିବ ଆଜି ଆମେ ଖାଇବାର୍ ଲାଗି ଯାଇଛୁଁ। ଇଟା ଖାନା ଛୁଟି ହେଇଗଲା ଯେ ସେଥିର୍ଲାଗି ଥାଲି ଧରିକିରି ପଲେଇ ଯାଇଛୁଁ। ଦେଖିପାରୁଥିବ, ଏଟା ସାଙ୍ଗ ଗୁଟେ ବସିଛନ୍। ଇଟା ଯେ ମୋର୍ ସାଙ୍ଗମାନେ ଇଟା କେତେବେଲେ ଖାନା ଆଏବା ବୋଲିକିରି ଅପେକ୍ଷାରେ ଅଛନ୍, ନି କହନ। କେତେବେଲକେ ଆଏବା ଯେ, ଅଲଗାନୁ ଖାନା ଆଏବା ନା, ସେଥିର୍ଲାଗି ଟିକେ ଲେଟ୍ ହଉଛେ ଆଜି, ନାଇଁ ତ ଟାଇମ୍ ବାଇ ଟାଇମ୍ ଦଉଥିଲେ। ଇଟା ପୁରା ମୋର୍ ସାଙ୍ଗଟେ ଦେଖ, ଥାଲି ଗୁଟେ ଧରିକିରି କାଣା ମୋବାଇଲ୍ କୁଚକୁଚି ଭଗବାନ ଜାନେ। ଇଟା ମୋର୍ ସାଙ୍ଗ ଗୁଟେ ହାତ୍ ଥାପିକରି ଇଟା ଦେଖ କେନ୍ତା ମୋବାଇଲ୍ କୁଚକୁଚି, କାଁ ଚିନ୍ତାରେ ଅଛେ କିଏ ଜାନିଛେ। ଇଟା ଛୁଆମାନେ ଦେଖ କେନ୍ତା ସାଇଡ୍ ସାଇଡ୍ ଦୌଡ଼ା ଦୌଡ଼ି ଥାଲି ଧୁଆ ଧୁଇ କରୁଛନ୍। ଇଟା ଦେଖ କେତେଟା ପିଲା ଅଛନ୍, ଖାଲି ପିଲା ଛୁଆମାନେ। ଇଟା ତାପରେ ଆମେ ଭାତ୍ ଆନଲେ, ତାପରେ ଇଟା ଛିନି ଆନବାରୁ ଖାନା ପିନା ଦେଖ କେତେଟା ଆଇଟମ୍ ହେଇଛେ, ଖାଲି ମସ୍ତ ଲାଗ୍ବା। ଇଟା ଦେଖ ଆଇଟମ୍, ଚାର୍ ପ୍ରକାର ଆଇଟମ୍, ଚିକେନ୍ ହେଇଛେ, ମସ୍ତ ଖାଇଦେମା ଯେ। ଆଜି କେତେ ଦିନୁ ଚିକେନ୍ ହେଇଛେ ଯେ ଘିଚି ଦେମି ମତେ ଲାଗୁଛେ ପୁରା ନି କହନ। ଇଟା ମୋର୍ ସାଙ୍ଗ ଘିଚି ଦଉଛେ ନି କହନ, ତାର୍ ଉପରେ। ଇଟା ତାପରେ ଆମେ ଦୁଇଟା ଖାଉଛୁଁ ଇଆଡ଼େ ସାଇଡ୍ ଆଡ଼େ। ଦେଖ, ପୁରା ମସ୍ତ ଲାଗ୍ବା ହେନ୍ତାତି। ଆଜି ଖେଇଥିନି, ପେଟ୍ ଇହାଦେ ହେଇକରି ଶୁଇ ଦଉଛେ ନି କହନ, ପେଟ୍ ପୁରା ବହୁତ୍ ହେଇଯାଇଛେ। ଆଜି କେତେ ଦିନୁ ଚିକେନ୍ ମିଲିଛେ, ସେଥିର୍ଲାଗି ଖେଇ ଦେଇଛେଁ ନି କହନ, ପେଟ୍ ଢୁଡୁସ୍ କରୁଛେ ମୋର୍ ବି। ଏକରେ ଟିକେ ଶୁଆ ଶୁଇ କର୍ମି ଯେ କେନ୍ତା ଲାଗ୍ବା ଯେ, ମହା ମସ୍ତ ଖୋବ୍ ହେଇଯାଇଛେ ପୁରା, ଛାତି ତକ୍ ଖେଇ ଦେଇଛେଁ।